ଗଲା 3 ଦିନ ହେବା ଭୁବନେଶ୍ୱରରେ ଯେତେ ବି କ୍ୟାବ୍ ଡ୍ରାଇଭର ମାନେ ଅଛନ୍, ଅନଲାଇନ୍ ବାଲା, ଯେତେ ବି ଅନଲାଇନ୍ ପ୍ଲାଟଫର୍ମ ଅଛନ୍, ଓଲା, ଉବେର, ରେପିଡୋ, ଓଡ଼ିଶା ଯାତ୍ରୀ, ସମସ୍ତେ ଗୁଟେ ପ୍ରୋଟେଷ୍ଟରେ ଅଛନ୍। ଆଉ ତାଙ୍କର କିଛି କିଛି ମାଙ୍ଗ ଅଛେ, ଆଉ ସେମାନେ କହୁଛନ୍ ଯେବ୍ ତକ୍ ତାଙ୍କର ମାଙ୍ଗ ପୁରା ନାଇଁ ହେବା, ଇ ପ୍ରୋଟେଷ୍ଟଟା ଏନ୍ତା କରି ଚାଲିଥିବା, ଯାହାର ଦ୍ୱାରା ବହୁତ ସାରା ଯାତ୍ରୀ ମାନଙ୍କର ଅସୁବିଧାର ସାମ୍ନା କରବାର୍ କେ ପଡୁଛେ 3 ଦିନ ହେଲାନ। ଆଉ ସେହି ଭିତରୁ ତାଙ୍କର ମାଙ୍ଗ ଭିତରୁ ଯେନ୍ଟା କି ମେନ୍ ପଏଣ୍ଟ କିଛି ଅଛେ, ତାଙ୍କର ଯେନ୍ ମାଙ୍ଗ ଅଛେ, ପହଲା ପଏଣ୍ଟ ଅଛେ, ତାଙ୍କର ଯାହା ବି ରେଟ୍ ମାନେ ଫିକ୍ସ କରାଯାଉ, ଯେତେ ବି କିଲୋମିଟର ଯାଉଛନ୍, କିଲୋମିଟର ପିଛା ଫିକ୍ସ ହଉ, ଆଉ ଯେତେବେଲେ ବି ତେଲର ରେଟ୍ ବଢୁଛେ, ସେ ହିସାବରେ ଇମାନଙ୍କର ବି ଭଡ଼ାର ବି ରେଟ୍ ବଢାଯାଉ। ଆଉ ବି ବହୁତ ସାରା ସାତଟା ପଏଣ୍ଟ ମାନେ ଅଛେ, ସେଟା ଆପଣମାନଙ୍କୁ ସ୍କ୍ରିନରେ ଦେଉଛେଁ, ଦେଖି ପକାବେ। ବାକି ଆଜି ଇ ପ୍ରୋଟେଷ୍ଟରେ ହିଂସା ବି ଦେଖବାର୍ କେ ମିଲିଛେ, ଯେନ୍ଥିରେ କି ଡ୍ରାଇଭର ମାନେ କିଛି ମୋ ବସ୍ ଉପରେ ପଥର ପୁଥରା ମାରବାର ଦେଖାଯାଇଛେ। ବସ୍‌ର ହାୱା ଉତରାବାର ବି ଚେଷ୍ଟା କରୁଛନ୍ ସେମାନେ। ଲେକିନ୍ ଗୁଟେ କଥା ଏ, ହିଂସା ନାଇଁ ହେବାର କଥା କେହନି ବି ପ୍ରୋଟେଷ୍ଟରେ। ସମସ୍ତଙ୍କୁ ଅଧିକାର ଅଛେ ନିଜର ଭାବେ ଶାନ୍ତିପୂର୍ଣ୍ଣ ହିସାବରେ ପ୍ରୋଟେଷ୍ଟ କରବାର, ଲେକିନ୍ ହିଂସା ନାଇଁ ହେବାର କଥା। ଯେହେତୁ ସେ ବସ୍ ଭିତରେ ଲେଡିଜ୍ ମାନେ ବି ଅଛନ୍, ୱାର୍କର ମାନେ, ଯେତେବେଲେ ସେମାନେ ପଥର ମାରୁଥିଲେ ତ ଦେଖିକରି ବହୁତ ଖରାପ ଲାଗଲା। ବାକି ଯାହା ବି ହଉ, ଆଶା କରୁଛୁଁ ଡ୍ରାଇଭର ମାନଙ୍କର ଯାହା ବି ସମାଧାନ ବାହାର କରାଯାଉ ଆଉ ପ୍ରୋଟେଷ୍ଟଟା ବନ୍ଦ ହଉ। ଆପଣମାନେ ଇତାର ଉପରେ କାଣା କହେବେ, ନିଜର ମତାମତ କମେଣ୍ଟରେ ଜରୁର ବତାବେ।